କି दिल तो पागल है ବୋଲସନ୍। दिल तो पागल है। ଏବେ ହେଇଯାଉଛେ 3:30 ଭଲିଆ, ଆର୍ ଇଟା ମୁଇଁ ଯାଇଥିନି ଆମର୍ ବାରିଆଡ଼େ ଯେନ୍, ଇଟା ନିକେ ତେତେଲ୍ ଗଛ୍ ଗୁଟେ ଅଛେ, ସେନ୍କେ ଆମେ ଯାଇଥିନୁ 4ଟାରୁ ତେତେଲ୍ ଚାରବାର୍ କାଜେ ବୋଲୁନ୍ ତ। ବାକି ତେତେଲ୍ ଉପରେ ଥିଲା ଯେ ନାଇଁ ଖେଟି ହେଲା କିନି, ତ ପାଖେ ଯେନ୍ ଯେନ୍ଟା ଥିଲା ସେଟା ଛିଡ଼େଇକିନା ଖାଇନୁ ଖାଇନୁ। ଆର୍ ସେନେ ବସିଥିନୁ, ତାପରେ ହବି କେଁ ଯାଇଛ ବୋଲିକିନା କଲ୍ କଲେ, ତାପରେ ପଲେଇ ଆସ୍ନୁ। ତାପରେ ମୁଇଁ ଆସ୍ଲା ବେଲକେ ହବି ଛକ୍କେ ଯାଇଥିଲେ ନେ, ଇଟା ଦେଖୁନ୍। ଆସ୍ନି ଆରୁ ଭୋକ୍ ଭୋକ୍ ଲାଗ୍ଲା କିନି, ତ ଇଟା ରୁଟି, ସବଜି ଆରୁ ଡାଲ୍, ମୁଗ୍ ଡାଲ୍ ଥିଲା। ତାପରେ ଇଟା ଆମେ ଟିକେ ଖାଇ ଦଉଛୁଁ, ଭୋକ୍ କରୁଛେ ହେଥିର୍ଲାଗି। ଏଭ୍ରିୱାନ୍, ଗୁଡ୍ ଇଭିନିଂ, ଜୁହାର, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଆଶା ଯେ ଆପଣମାନେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁଁ। ଆରୁ ଆଜି ହେଇଯାଉଛି ରବିବାର। ଆରୁ ହବି ଆଜି ଆସିଲେ ସକାଲେ, ତାଙ୍କର ଟ୍ରେନିଂ ସରିଗଲା, ଯାଇଥିଲେ, ଆପଣମାନଙ୍କୁ କହିନି ଯେ, ତ ସେଟା ଯାଇଥିଲେ, ଆଜି ଆସିଲେ ସକାଲେ। ଆରୁ ଏବେ ଯାଇଛନ୍ ଛକ୍ ଆଡ଼େ, କାଣା କାଣା ଯେତେ ଥିଲା ଟିକେ ସରିଯାଇଛେ କିନି ସାମାନ ମାନେ, ହେଥିର୍ କାଜେ ଆନବାର୍ କାଜେ ଯାଇଛନ୍। ଆରୁ ଆଜି ରବିବାର କହିନି କେଁ ଯେ ନିକେ, ତ ରବିବାର ଆଜି ରବିବାର। ତ ହେନ୍ତା ଆଡ଼େ ଆରୁ ଭାତ୍ ମାନେ ବହୁତ୍ ଟି ଅଛେ, ରାନ୍ଧମି କେନ୍ତା କରମି ଯେ କହି ନି ପାରେ। ବୋଇଲେ ବାସି ଭାତ୍ ବି ବହୁତ୍ ଟି ଅଛେ। ସକାଲେ ଆମେ ଖାଇନି 2ଟା ପରା, ତ ଲେଟ୍ ହେଇଯାଇଥିଲା ନ, ହବି ନି ଖାଇନେ। ତାପରେ ଏବେ ରାନ୍ଧଲା ଭାତ୍ ବି ଅଛେ ବହୁତ୍ ଟେ। ତ ରୁଟି କରିଦେମି ହବିକେ, ଆରୁ ଦେଖୁଁ କେନ୍ତା କରସି, କେନ୍ତା ନି ପଚରାମି ତାଲି। ତାପରେ ବୋଇଲେ ଦେଖୁନ୍, ହେନ୍ତା ତ ଖାଇ ବି ଦେସୁଁ ଏଇକରି ଆମେ, ବାକି ନିକେ ଥଣ୍ଡା ମାସ୍ ଟିକେ ବୁଢ଼ା ବୁଢ଼ୀ ମାନକେ, ବାପା ମା ମାନେ ବୁଢ଼ା ବୁଢ଼ୀ ହେଇଗଲେ ତ ଦେବା ଟିକେ ଭଲ୍ ନାଇଁ ଲାଗେ ଥଣ୍ଡାଟା। ଯଦି ବି ହେନ୍ତା କେବେ ହଁ ଖାଇଦେମୁ ବୋଇଲେ ଗରମ କରସି ଆର୍ ଦେସି। ବାକି ଶୁଖା ଭାତ୍ କରିଥିନି ସକାଲେ କିନି, ହେଥିର୍ କାଜି ସେଟାକେ ଯଦି ଆମେ ଖାଇଦେମୁ ବଲସି, ତାପରେ ଦୁଇଟା ରାନ୍ଧିଦେମି ନି ହେଲେ ଆର୍ କେଁ। ତ ହେନ୍ତା ଆଡ଼େ ତ ଚାଲୁନ୍ ଆଜିର୍ ଭିଡ଼ିଓ ଷ୍ଟାର୍ଟ କର୍ମା। ଆରୁ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ସେୟାର ଟେ କରିଦେବେ, ଆରୁ ଚ୍ୟାନେଲ୍ରେ ଯଦି ଆପଣମାନେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିନେବେ, ଆର୍ ବେଲ୍ ଆଇକନ୍କେ ପ୍ରେସ୍ କରବାକେ ନାଇଁ ଭୁଲବେ। ମୁଇଁ ଯଦି ଭିଡ଼ିଓ ମାନେ ଛାଡ଼ମି ବୋଲେ ଆପଣମାନଙ୍କର ପାଖେ ନୋଟିଫିକେସନ୍ ପହଞ୍ଚିଯିବା। ତ ଚାଲୁନ୍ ଭିଡ଼ିଓ ଷ୍ଟାର୍ଟ। ଯେନ୍ ସେକେଣ୍ଡ ଟାଇମ୍ ଅର୍ଡ଼ର ନାଇଁ କରିଥିନି କେଁ, ତ ହେଟା ଏନ୍ତା ନିକେ ମୁଇଁ ନାଇଁ ଜାନିଥାଇ ଯେ ଏନ୍ତା ଖାଲି ସିଧା ସିଧା ରଖ ବୋଲେ ସିଧା ସିଧା ହଉଛେ, ଏନ୍ତା ତଲ୍ ନି ହେସି କେଁ, ହେନ୍ତା ନି ହେବା। ତ ବହୁତ୍ ଟେ ପସ୍ତେଇ ଲାଗି ଯାଏସି। ସେତେ ଆରୁ 500 କି 600 ଗୋଟେ ମିଶେଇଥିଲେ ଭଲ୍ ଷ୍ଟାଣ୍ଡାର୍ଡଟା ଗୋଟେ ଭଲ୍ଟା ଗୋଟେ ଆସିଥିତା। ହେନ୍ତା ଛୋଟ୍ ଜିନିଷ୍ ନେ ଲାଭ୍ ମିଲୁ ବଲବେ ବୋଲେ ଏନ୍ତା ଏକା ହଇରାଣ ହେବାର୍ ପଡ଼୍ସି। ତ ହେଥିର୍ ଲାଗି ହେନ୍ ଭଲ୍ ଏନ୍ତା ସିଧା ସିଧା ରଖ୍ମି, ଏନ୍ତା ସିଧା ସିଧା ହେଇଥିବା। କିଛି ଆର୍ ଭଲ୍ ନାଇଁ ଲାଗେ ମତେ। ଫେର୍ ଏନ୍ତା ଏକା ପଡ଼ିଛେ। ଆର୍ ଏନ୍ତି ଯଦି ରଖ୍ମି କିନି ବୋଲେ ହେସି, ଆର୍ ଏନ୍ତା କିନା ରଖ୍ମି ବୋଲେ ନାଇଁ ହୁଏ। ହେଥିର୍ ଲାଗି ଅଛେ ନାଇଁ ରଖା ହେନ୍ତା। କାଁ କରିବି, ହେନ୍ତା ହେଇଯିବାର୍ ହଉଛେ। ଆର୍ ମୁଇଁ ଦେଖୁନ୍ କାନେ କିଛି ବି ନି ପିନ୍ଧବାର୍, ଇନେ ବି ନି ପିନ୍ଧବାର୍, ଇନେ ବି ନି ପିନ୍ଧବାର୍। ଭଲ୍ ନାଇଁ ଲାଗ୍ବାର୍, କେନ୍ତା ଖୁଜାସି କିନି ବହୁତ୍ ଟେ, ହେଥିର୍ ଲାଗି। ଆଉ ଉପରଟା ତ ବାସି ଥିଲା ଯେ ନି କହନି ପୁରା କେତେ। ଖାଲି ସେ ସାଇଡ୍ କାନଟା ଗୋଟେ ବି ବନାମି ବନାମି ବୋଲୁଛେଁ, ଯେଇ ନି ପାରବାର୍ ଦୁକାନ୍କେ, ସୁନାର ଦୁକାନ୍କେ, ତ ହେଥିର୍ ଲାଗି ନାଇଁ ବନାବାର୍। ଆର୍ ଇନେ ତ ଦେଖୁନ୍, ପିନ୍ଧମି ବୋଲେ ନିକେ ଏନ୍ତା ପୁରା ଭେଦ୍ ପୁରା ବହୁତ୍ ବଡ଼୍ ବଡ଼୍ ହେଇଯାଏସି, ବାକି ନିକେ ହେତେ ଭେଦ୍ ବି ନାଇଁ ନେ। ଆର୍ ବହୁତ୍ ଦିନ୍ ଯଦି ନାଇଁ ପିନ୍ଧିଥିବେ ବୋଲେ ପୁରା ଯେନ୍ ଥୋଡ଼ା ସେ କାନଟା ଯଦି ଲଗାବେ ବୋଲେ ଯେନ୍ ଥୋଡ଼ା ପେନ୍ ହେସି ଯେ ନି କହନି ପୁରା। ତ ହେନ୍ତା ତ ଯାଏସି, 5:30 ହେଇ ଆସ୍ଲାନ, ଚାହା ଟିକେ ବନେଇଦେମି, ତାପରେ ରୁଟି ଦୁଇଟା ବନାମି, ତାପରେ ରାନ୍ଧା ବଢ଼ା ଷ୍ଟାର୍ଟ। ତ ଚାଲୁନ୍ ଯାଉଁ, ଆପଣମାନେ ଭିଡ଼ିଓ ନେ କଣ୍ଟିନ୍ୟୁ କରିଥାଉନ୍। ଆମର୍ ସେ ବାରିଆଡ଼େ ସେ ତେତେଲ୍ ଗଛ୍ ଗୁଟେ ନାଇଁ ଅଛି କେଁ, ତ ଏବେ ଯାଇଥିନୁ ଆମେ, ତିନ୍ ଚାର୍ଟା ଲୋକ୍ ଯାଇଥିନୁ। ତ ନି କହୁନ୍, ସୁଗନା ଫୁପି ଦେଇଛେ, ସୁଗନା ଚୁଲ୍ ଚୁଲ୍ କରୁଛେ ପୁରା। ବହୁତ୍ ହେଇଛେ ଦୁଇ ସାଇଡ୍, ବାଢ଼ୁନ୍ ବି, ସୁଗନା ବି। ତ ଅଧା ଛଡ଼ାନି, ଅଧା ଅଛେ। ଯେନ୍ ଯେନ୍ ଅଛେ ସେ ସେନେ ଖାଲି ଚୁଲ୍ ଚାଲ୍ ଚୁଲ୍ ଚାଲ୍ କରୁଛେ। ହେ ମା। ହେନ୍ତା ଆଡ଼େ। ଏବେ ମୁଇଁ ଚାଉଲ୍ ଦୁଇଟା କାଢ଼ସି, ତାପରେ ଚାଉଲ୍ ଦୁଇଟା ଲଗେଇଦେମି, ଡାଲ୍ ଟିକେ ରାନ୍ଧମି, କାଣା ଗୁଟେ ଭାଜ୍ମି। ଭାତ୍ ମାନେ ତ ବହୁତ୍ ଟେ ଅଛେ କିନି, ତ ହେଥିର୍ କାଜେ ଚାଉଲ୍ କମ୍ ଲଗାମି, ଆର୍ ସେ ଭାତ୍ ଯେନ୍ ଶୁଖା ଭାତ୍ ଅଛେ, ସେନେ ଗରମ୍ ପାନି ଟିକେ ଦେଇଦେମି, ଆର୍ ଏବେ ଯେନ୍ ରାନ୍ଧିମି ସେ ଭାତ୍‌କେ ହେନ୍ତା କରିଦେମି ଭାବ୍‌ନି। ଆରେ ଇଟା କମ୍ ଚାଉଲ୍ ଲଗଉଛେଁ ମୁଇଁ, ଆର୍ ହେନ୍ତା ବି ମୁଇଁ ରାନ୍ଧେ କମ୍ ଚାଉଲ୍ ଲଗାସିଁ ବୋଲୁନ୍ ତ, ବେଶୀ ତ କିଏ ଖାଅନ୍ ନି କିନି, ଆରୁ ରୁଟି ବି ବନାମି। ତ ସେଟା ଆରୁ ଇଟା ଦେଖୁନ୍, ତଲେ ସବୁ ଚାଉଲ୍ ମାନେ ରଖ୍‌ସି କିନି, ଯେତେ ଉଇଲ୍, ଆଲୁ, ଟମାଟୋ, ମାନେ ତ ଫ୍ରିଜ୍ ନେ ହେନ୍ତା ଚାଉଲ୍ ସେଟା ରଖ୍‌ସି, ନାଇହେଲେ ସାଇଡ୍ ନେ ସବୁ ରଖି ହଉଛେ। ଏବେ କାଁ ଯେ ବୋଲେ ସବୁ ମୂଷା ନି ଆସ୍‌ବାର୍ କିନି, ହେଥିର୍ କାଜେ। ଆର୍ ମୂଷା ଆସ୍‌ବା ବୋଲେ ନି କହନି, କିଛି ଗୁଟେ ବି ରଖି ନି ହୁଏ ପୁରା। କାଣା ରଖ୍‌ବି ମୁଇଁ? ଯେତେ ଉପରେ ଡବା ଠବା ମାନେ ଯେତେ ରଖିଥିନି ନାଇଁ କେଁ, ପୁରା ସବୁ କୁଟକୁଟି କରିଦେଲେ ପୁରା। ତ ହେନ୍ତା ହେଥିରେ ମତେ ସେ ଗଡରେଜ୍ କିନ୍‌କେ ଆନ୍‌ବାକେ ପଡ଼ଲା, ଆର୍ ଇ ସାଇଡ୍ ନେ ରଖିଛେଁ। ଆରୁ ଇନେ ହେଥିର୍ କାଜେ ସବୁ ଯାଁ ଯାଁ କିଚେନ୍‌ର ଇଟା ସାମାନ୍ ପତର୍ ବଲ୍‌ସି, ସେଟା ହେଥିର୍ କାଜେ ସେନେ ଏଖା ରଖିଦେଇଛେଁ। ନି ହେଲେ ଗଡରେଜ୍ ମାନେ ସବୁ ବାପା ମାନଙ୍କର୍ କ୍ୱାର୍ଟର୍ ନେ ଥିଲା, ସେନେ ରଖିଦେଇଥିନି ଆଗ। ହେଲେ ଇନ୍‌କେ ଏବେ ସବୁ ମୁଇଁ ଆନି ଆସିଛେଁ। ଆରୁ ତ ହେଟା ଦେଖୁନ୍, ତାପରେ ଏଟା ମୁଗ୍ ଡାଲ୍ ଟିକେ ଭାତ୍ ଟିକେ ବସେଇଥିନି। ତାପରେ ଏଟା ହବି ଦେଖୁନ୍ ଆସିଲେନେ। ଆରୁ ଏତେ ଥଣ୍ଡା ଲାଗୁଛେ ଯେ ତ ନି କହନେ, ପୁରା ଗୋଡ଼ ହାତ୍ ମାନେ ମରି ଯାଉଛେ। ତାପରେ ଏଇଟା ମତେ ଶୋଷ୍ ଲାଗଲା କିନି, ତ ହେ ବୋଟଲର୍ ପାନି ଟିକେ ଦିଅ ତ ବଇନି ଯେ ଏଇଟା ଦଉଛନ୍ ମତେ। ହେନ୍ତା ଆଡ଼େ ଆସ୍‌ଲି କେତେ, ରବିବାର୍ ଦିନ ସକାଲେ ଆସ୍‌ଲି, 7, 7:30 ହେଇଥିଲା। ଆରୁ ତ ହେନ୍ତା ଇଟା ତାକର୍ ରିପୋର୍ଟ ମାନେ ବନଉଛନ୍। ଏତେ ଦିନ୍ ବାକି ରହେଲାଟା ଆରୁ ତ ମିଟିଂ ମାନେ କାଣା ମାନେ ଅଛେ ବୋଲୁଛନ୍, ଏଇଟା ସେମାନେ ଇଟା କରୁଛନ୍। ଖୁବ୍ ଟାଇମ୍ ତକ୍ କଲେ ଯେ ନି କହନ୍ ନେ। 10:30 କି ନାଇଁ, ନାଇଁ, 10:30 ନାଇଁ, 9:30 କି କେତେ ଟାଇମ୍ ତକ୍ କଲେ ଭଲିଆ ଲାଗୁଛେ। ମୁଇଁ ତ ତାପରେ ହେଟା ଖାଇ ଦେଇଥିନି ରୁଟି ହେଟା, ତାପରେ ମତେ ଭୋକ୍ ବି ନି ଲାଗିନ, ତ ମୁଇଁ ବହୁତ୍ ଜଲ୍‌ଦି ଶୁଇଦେନି। ଇଆଡ଼େ 7:30 କି କେତେ ହେଇଥାଏ, ଆର୍ କେନ୍ତା ଭଲ୍ ବି ନି ଲାଗ୍‌ବାର୍ ଟିକେ ବି କେନ୍ତା ଯେ। ସବୁ ରିପୋର୍ଟ ମାନେ ବନଉଛନ୍ କି, ତାପରେ ମୁଇଁ ଇଟା କହୁଛେଁ, ମୁଇଁ ଯଦି ଶୁଇ ପଡ଼୍‌ମି ବୋଲେ ମତେ ଉଠାବ, ତମେ ଖାଇଗଲା ବେଲକେ ଭାତ୍ ଭୁତା ମାନେ ଦେଇଯିମି ବୋଲିକିନା। ତ ହଁ ବୋଲୁଛନ୍। ଦେଖୁନ୍ କେତେ ମନ ଧ୍ୟାନ ଦେଇକିନା ସବୁ କାଣା ମାନେ ଯିବୁଆ ଗାର୍ ଘିଚାଘିଚି କରୁଛନ୍। ମୁଇଁ କାଣା ମାନେ କହେମି ବୋଲେ, ଥେବ ଭୁଲ୍ ହେଇଯାଉଛେ ଟିକେ, ତୁମ୍ ପଡ଼ ବଲସନ୍। ହେଥିର୍ କାଜେ ମୁଇଁ ବେଶୀ ବିତ୍ ବିତା ନି କରବାର୍, ଚୁପ୍ ପଡ଼ିଥିନି। ମତେ ଗୀତ ଗୁଟେ ଗା ଗା ଏନ୍ତା ଲାଗୁଛେ, କାଁ ଗୀତ ଗାଇମି ବୋଲୁଛେ। ଆହି ନି ଲ ଶୋଇଲ। कि दिल तो पागल है ବୋଲସନ୍। दिल तो पागल है। ହଁ, ଗୋଡ଼ ଇଆଡ଼େ ଅଛି। କାଣା? କାଣା ଅଛି? କାଗଜ ପତର। ଦେଖିଛି ପରା, ବିଦ୍ୟାକେ ଗୁଟେ ମୁଁ ଲାତ ମାରିବି ନା କଣ? ମତେ କଣ ମୂର୍ଖ ଭାବିଦେଲ ନା କଣ? ପଣ୍ଡିତ। ପଣ୍ଡିତ ନି ହେଲେ ବି ଯାକେ ବି ସମ୍ମାନ ଦେବାର ଗୁଟେ ମୁଇଁ ଜାନିଛେଁ ନା। ଗୋଡ଼ ବାଜିଲେ କାଁ ମୁଇଁ କେବେ ମୁଇଁ ଜାନି ଜାନି ଗୋଡ଼ ବଜେଇଛେଁ ନା କେବେ ବଜେଇଛେଁ ନା ବଜାମି କହ ତ? ସବୁଦିନ ବାଜସି। ହଁ? ବାଜୁଛି। ନାଇଁ ବାଜବା। ମତେ ହେନ୍ତା ବୋଲୁଛ ବୋଲେ ଛାଡ଼, ମୋର୍ ଜାଗାନେ ଅଲଗା ଲୋକ୍ ଥିଲେ କାଁ ନି ବୋଲତ? ମୁଇଁ ହେତେ ଡରିକିନା ମାନି ଗୁନିକିନା ରହୁଛେଁ ବି ଆରୁ। ହେତ୍କି ଯେ ମୋର୍ ମୁଡ୍ ଗରମ୍ ହେଲେ ଟିକେ ହୁର୍ସି ହେତେ ତ। ଗୁଟେ ଲୋକ୍ ସୁଖେ ସୁଖେ ଭୁଲ୍ କରୁଛେ ବୋଲେ ତାର୍ ବିବେକ୍ ବି ତାକେ ବାଧା ଦେସି, ଜାନଛ କି ନି? ଆଚ୍ଛା, ଆଚ୍ଛା। ହେଥିର୍ କାଜେ ଭାବି ଚିନ୍ତିକରି କହେବାର୍ କଥା, ଜାଣା କହେଲେ। ଆଚ୍ଛା, ଆଚ୍ଛା। ଆର୍ କେନ୍ତା କିନା କହିଦଉଛେଁ, ଗୋଡ଼୍ ମାଡ଼ିକିନା ସତେ ହଁ କରବି। ଯେ ଯେ ମତେ ଭଲ୍ ନି ବଲସେ ଲୋକ୍ ହୋଇଗା, ତାର୍ ମୁନୁଷ୍କେ ଲାତ୍ ମାରସି ବୋଲେ ବି।